ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ବି ଭଲ୍ରେ ଅଛେଁ। ଆଉ ଆଜିର ମାନେ ରନ୍ଧାବଢ଼ା କାଣା ହେଇଛେ ଯେ, ଚାଲ ଦେଖମା। ଏଟା ମୋର୍ ବାପା ଆନିଥିଲେ ବଜାରରୁ ମୁନଗା ଶାଗ୍, ତ ଏଟା ମୋର୍ ମା, ମୋର୍ ନାନା ଗୁଟେ ହେଇକରି ଏଟା ବାଛୁଛନ୍। ବହୁତ୍ ଫ୍ରେଶ୍ ଶାଗ୍। ଆଉ ଏଟା ଭାତ୍ ବି ହେଇଗଲାନ। ଆଉ ଏଟା ବନ୍ଧା ଆଉ ଆଲୁ ବାଇଗନ୍ କରି ଏଟା ସିଝା ହଉଛେ ତରକାରୀ କରବାର୍ ଲାଗି। ଆଉ ଏଟା ଛୁଆମାନଙ୍କର୍ ଲାଗି ମିଲ୍ ମେକର୍ ଭାଜୁଛେ। ଛୁଆମାନେ ଖାଏସନ୍, ମିଲ୍ ମେକର୍ ବହୁତ୍ ପସନ୍ଦ କରସନ୍। ତ ଏଟା ଶାଗର ତିଆରି କରୁଛେ, ଉଇଲ୍ ଉଲା ଦେଇକରି ଭାଜୁଛେ। ଏଟା ଉଇଲ୍ ମିର୍ଚା ଦେଇକରି ଏଟା ଭାଜବା। ତ ଦେଖୁନ୍, ଉଇଲ୍ ଲାଲ୍ ହେଲା ପରେ ତାପରେ ଶାଗ୍କେ ଏଟା ଦେଇ ନଉଛେ। ଶାଗ୍ ବି ବହୁତ୍ ପୁରା କଅଁଲିଟା ଯେ, କଅଁଲି ଶାଗ୍ ଏ, ତ ଭାଜଲେ ବି ବଢ଼ିଆଁ ଲାଗ୍ସି। ଆଉ ଦେଖୁନ୍, ଏଟା ଭାଜି ସାରଲା ପରେ ତାହାକେ ଟିକେ ଇଆଡ଼ୁ ସିଆଡ଼ୁ ଉଲ୍ଟା ପୁଲ୍ଟା କରି ନଉଛେ। ତାପରେ ଟମାଟର୍ ବି ଦେଇଛେ। ତାରପରେ ଏଟା ନୁନ୍ ଟିକେ ଦେଇ ନଉଛେ ଯେ, ନୁନ୍ ଟିକେ ଭେଦବା ବୋଲି, ଭେଦଲେ ଭଲ୍ ଲାଗ୍ସି ନୁନ୍ଟା। ଦେଖୁନ୍, ଆରୁ ମୁଇଁ ଏଟା ଟିକେ ମସ୍ତି ମରେ ଭିଡ଼ିଓଟା ବନେଇଥିଲି। ତ ଏଟା ସେ ଗୁଟା ପାତଲଘଣ୍ଟା ଦେଇନିଥିଲା ବେଲେ ଏଟାକେ କେଞ୍ଚୁଛି ମୋର୍ ମା। ତ ଯେନ୍ଟା ରାନ୍ଧଲେ ବି ଖାଲି ଗୁଟା ଗୁଟା ଟମାଟର୍ ଦେଇନେସି। ତ ଦେଖୁନ୍, ଶାଗ୍ ବି ଅଧାତିଆ ହେଇଗଲାନ। ଶାଗ୍ ପୁରା ହେଇଗଲାନ ଇହାଚି। ଦେଖୁନ୍, ଶାଗ୍ ପୁରା ଖଡ଼ଖଡ଼ା ହେଇଗଲାନ। ସେ ଗୁଟେ କଢ଼େଇରେ ଶାଗ୍କେ ଅଲଗା ଜାଗାରେ ରଖିକରି ସେ କଢ଼େଇରେ ଫେର୍ ତରକାରୀ ରାନ୍ଧବା। ଏଟା ଶାଗ୍ ଗୁଟେ ଗିନାରେ ରଖି ନଉଛେ। ତ ସେ କଢ଼େଇରେ ତରକାରୀଟା ହେବା। ଦେଖୁନ୍, କଢ଼େଇ ବସେଇ ନେଇକରି ତାରପରେ ତେଲ୍ ଦେଇ ନେବା। ତେଲ୍ ଦେଲା ପରେ ତାପରେ ପିଆଜ୍, ସୁରଷୋ ଦେଇକରି ତରକାରୀଟା ବନାବା। ଇହାଦେ ସୁରଷୋ ଦେଇନେବା। ସୁରଷୋ ଦେଲା ପରେ ତାପରେ ପିଆଜ୍କେ ଦେଇନେବା। ଦେଖୁନ୍, ପିଆଜ୍ ଦେଇନେଲା। ତାପରେ କଞ୍ଚା ମିର୍ଚା ଦୁଇ ଚାରିଟା କୁଟି ନେଉଛେ। ବିନା ମସଲାର ତୁନ୍ ଏ। ଆରୁ ଦେଖୁନ୍, ତାପରେ ହଲ୍ଦି ଟିକେ ବି ଦେଇ ନଉଛେ, ଜଲ୍ଦି କିନା ଉଇଲ୍ଟା ଲାଲ୍ ହେବା ବୋଲି। ଟମାଟର୍ ବି କାଟୁଛେ। ସେଟା ମାନେ ସେ ବନ୍ଧାଟା ସିଝା ହେଇଛେ କି ନି ବୋଲେ, ସେଥିର୍ ଲାଗି ଆଗତୁରିଆନୁ ପାତଲଘଣ୍ଟା ବି ଦେଇ ନଉଛନ୍। ଠିକ୍ ସମାନରେ ସିଝବା ବୋଲି। ଦେଖୁନ୍, ଆମେ ଏନ୍ତା ରାନ୍ଧସୁଁ, ତମେ କେନ୍ତା ରାନ୍ଧସ ଯେ ଆପଣମାନେ କମେଣ୍ଟରେ କହେବେ। ଦେଖୁନ୍, ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା ତ ଲାଇକ୍, ସବସ୍କ୍ରାଇବ୍, ସେୟାର କରିନେବେ। ଦେଖୁନ୍, ଟିକେ ଇଆଡ଼ୁ ସିଆଡ଼ୁ ଉଲ୍ଟା ପୁଲ୍ଟା କରି କରି ତାପରେ ତାହାକେ ଟିକେ ଢାପି ନେଲେ 10-15 ମିନିଟ୍ ଭିତରେ ତରକାରୀ